ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ମା ସରସ୍ୱତୀ। ମୁଇଁ ତମନକ ପ୍ୟାରା ସମୀର, ୱେଲକମ୍ କରୁଛେଁ ମୋର୍ ଭାଇର ଚ୍ୟାନେଲ୍। ତ ଚାଲ ଟିକେ ଫଟାଫଟ ଟିକେ ଖାଇଦେମା। ଖାଇଲା ବେଲେ କଥା ନାଇଁ ହୁଅନ୍ ବେଶୀ। ଫଟାଫଟ ଟିକେ ଖାଇଦଉ। ଖୁସି ନେ ସବୁ ଆସବେ, ଦୁଃଖ ନେ କିଏ ନାଇଁ ଆସନ୍। ବାକି ସମୀର ଭାଇ ଆସଲେ, ଏଟା ଲାଗି ଦିଲ ସେ thank you. ଦିଲ ସେ ଦିଲଦାର ବାଲେ। Hello my YouTube family, ଜୟ ମା ମାଣିକେଶ୍ୱରୀ, ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଝୀଗୌରୀ। ଆଉ ସବୁ କେନ୍ତା ଅଛ ପବ୍ଲିକ? ଆଶା କରୁଛି ସବୁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ଆଜିର ଥମ୍ବନେଲ୍ ତ ଦେଖିକରି ତ ଜାନୁଥିବ ମୁଇଁ କେନେକେ ଯାଉଛେଁ। ଆଉ ଟ୍ରେନ୍‌ର ତ ଅପେକ୍ଷା କରୁଛେଁ, ଟ୍ରେନ୍ ନାଇଁ ଆସବାର୍ ତା, ସବୁବେଲେ ଲେଟ୍ ଥଉଛେ ଟ୍ରେନ୍। କାଁ କରବ, ମୋର୍ କିସ୍ମତ ହି ଖରାପ ହେ। ତ ଯେନ୍ ଭାଇ ମାନେ ନୂଆ ନୂଆ ଦେଖୁଛ ବ୍ଲଗ୍ କେ, ତ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କର। କାଁ ଯେ ବୋଲେ 50K ପାଖାପାଖି ଅଛେ, ଜଲ୍ଦି ଟିକେ 50K ପୁରେଇ ଦେଲ ବୋଲେ ନିକେ ଆଉ ଟିକେ ଭଲ୍ ଲାଗ୍ବା। ଆଉ ଜଲ୍ଦି ପୁରେଇ ଦେଲ ବୋଲେ କଣ୍ଟିନ୍ୟୁ ବ୍ଲଗ୍ ବି ଆସବା। ତ ଜଲ୍ଦି ଟିକେ ପୁରେଇ ଦିଅ ସବସ୍କ୍ରାଇବ୍ କରି, ଠିକ୍ ଅଛେ? ଆଉ ମ୍ୟୁଜିକ୍ ଲାଇବ୍ରେରୀ ଇନଷ୍ଟା କେ ଟିକେ ଫଲୋ କର, 10K ପାଖାପାଖି ବି ଅଛେ, ସେଟା ବି ପୁରେଇ ଦିଅ ଜଲ୍ଦି ଟିକେ, ଠିକ୍ ଅଛେ? ଆଉ ଆଜିର ବ୍ଲଗ୍ ପୁରା ତବାହି ହେବା, କାଁ ଯେ ବୋଲେ ଜାନିଛନ୍ ଆଜି କେନେକେ ମୁଇଁ ଯାଉଛେ, ଠିକ୍ ଅଛେ? ଆଉ ଲାଗିଥ ଏନ୍ତା ବ୍ଲଗ୍ ନେ, ଠିକ୍ ଅଛେ? ଚାଲ। ପବ୍ଲିକ, ଫାଇନାଲି ମୁଇଁ ଟ୍ରେନ୍ ଚଢ଼ି ଦେଲି ନା, ଆଉ ଟ୍ରେନ୍ ଛାଡ଼ି ବି ଦେଲା ନା, ଦେଖିଥିବ। ଆଉ ଆଜି ଗୋଟେ ସରପ୍ରାଇଜ୍ ଅଛେ, କାଁ ଯେ ବୋଲେ ଆଜି ମୋର୍ ଭାଇ ଗୋଟେ ତମକେ ଦେଖାମି, ମୋର୍ ଭାଇ ଗୋଟେ ଆଜି, ଠିକ୍ ଅଛେ? ଆଉ ଲାଗିଥ, ମାନେ ପହଞ୍ଚିଲେ ତମକେ ଦେଖାମି, ଠିକ୍ ଅଛେ? ଚାଲ। ପବ୍ଲିକ, ଫାଇନାଲି ମୁଇଁ ପହଞ୍ଚି ଯାଇଛେ କେସିଙ୍ଗାକେ, ଦେଖି ପାରୁଥିବ। ଇହାଦେ ଏଛନ୍ ପହଞ୍ଚିଲି ଜଷ୍ଟ। ଆଉ ମୋର୍ ଭାଇ ଗୋଟେ ଆସବାର ଥିଲା, ନାଇଁ ଆସବାର ତା। ଆସଲେ ତମକେ ଦେଖାମି। ଦେଖି ପାରୁଥିବ, ଫାଇନାଲି ମୋର୍ ଭାଇ ପଲେଇ ଆଇଛେ, ମହେଶ। କହ ଟିକେ। ଆଚ୍ଛା, ହେ ଭିତରେ। ଆଉ ଦେଖି ପାରୁଥିବ, ମୋର୍ ସାଙ୍ଗେ ଆମର୍ ସମୀର ଭାଇ ଆମକେ ନେଇ ଆସିଛନ୍। ପୁରା ଫୁଲ୍ ସେଫ୍ଟି ନେ ସ୍କୁଟି ଧରି ଆସିଛନ୍, ଦେଖ ତାକର୍ ରାଇଡର। ପବ୍ଲିକ, ଫାଇନାଲି ମୁଇଁ ପହଞ୍ଚି ଯାଇଛେ ଯେନେ ପହଞ୍ଚବାର କଥା। ଆଉ ମୋର୍ ସାଙ୍ଗେ ଅଛନ୍ ଆମର୍, କହେବାର୍ ଦରକାର ନାଇଁ ପଡ଼େ ନା, ତାକର୍ ନାଁ ଜାନିଛନ୍ ନା ପବ୍ଲିକ। ଆମର୍ ସମୀର ଭାଇ ଟିକେ କାଣା କହେବେ ଏବେ। ସୋ ହେଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ମା ସରସ୍ୱତୀ। ମୁଇଁ ତମନକ ପ୍ୟାରା ସମୀର, ୱେଲକମ୍ କରୁଛେଁ ମୋର୍ ଭାଇର ଚ୍ୟାନେଲ୍। ମୋର୍ ବ୍ଲଗ୍ ତ ନାଇଁ ଆସି ପାରବା, ଡେଲି ଡେଲି ମୁଇଁ ନାଇଁ ଏକା କରି ପାରୁଛେଁ, ଟିକେ ତବିୟତ ମାନେ ଖରାପ ହେଇଯାଉଛେ ଆଉ ବେଶୀ ପ୍ରୋବ୍ଲେମ୍ ମାନେ ଚାଲିଛେ। ବଟ୍ ଭାଇର ଚ୍ୟାନେଲ୍ ନେ ତ ଆଉଛେ ଏଖାନ୍, ଯେନ୍ତା ମୁଇଁ କହିଥିଲି ସେନ୍ତା ସେମାନେ ପୁରା କରି କରି ଚାଲୁଛନ୍। ଯେନ୍ ଟିମ୍ ସାଙ୍ଗେ ବି ମିଟ୍ ଅପ୍ ହେଲେ ବ୍ଲଗ୍ ବି ବନଉଛନ୍ ଆର୍ ପୁରା ଭିଡ଼ିଓସ୍ ମାନେ ବି ରେଗୁଲାର ଆଉଛେ। ତ ତମମାନକେ ତ ବହୁତ ଭଲ୍ ଏଖାନ୍ ଲାଗୁଥିବା, ଏଖାନ୍ ନୂଆ କିଛି ଦେଖବାକେ ମିଲୁଛେ ଭାଇର୍ ନେ। ଆମର୍ ନେ ତ ଆମର୍ଟା ଖାଲି ଦେଖବାକେ ମିଲୁଛେ, ତାକର୍ ନେ ଡିଫରେଣ୍ଟ ଡିଫରେଣ୍ଟ ମେଲୋଡିର ଡିଫରେଣ୍ଟ ଡିଫରେଣ୍ଟ ବ୍ଲଗ୍ ମାନେ ଦେଖବ ବୋଲେ ପୁରା ଅଲଗା ମଜା ଲାଗ୍ସି। ଆମର୍ଟା ତ ଦେଖି ଦେଖି ତ ମାନେ ପୁରା ଯେତ୍କି ପ୍ୟାର୍ ଦେଇ ଦେଇଛ, ହେତ୍କି ଏଖାନ୍ କାଫି ହେ। ଭାଇର୍ ଚ୍ୟାନେଲ୍ କେ ବହୁତ ସାରା ପ୍ୟାର୍ ଦିଅ, ସପୋର୍ଟ କର। ଯେନ୍ତା କରୁଛ ଆର୍ ଟିକେ ଜଲ୍ଦି ଜଲ୍ଦି ଟିକେ ଗ୍ରୋ କରାଅ, ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ ମାର, ଯେନ୍ ନାଇଁ ମାର ବୋଲେ ଦିଲଦାର ସାଙ୍ଗେ ଭାଇ। ଆର୍ ଆମେ ବି ତାକର୍ ଲାଗି ଖୁସି। ବାକି ଏଖାନ୍ କହିଲି, ବହୁତ ସାରା ପ୍ୟାର୍ ସପୋର୍ଟ କର ଭାଇକେ। ଯେନ୍ତା ଏଖାନ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରି କରି ରଖ। ଯେନ୍ ମାନେ ବି ଇନଷ୍ଟାଗ୍ରାମ ନେ ଫଲୋ ନାଇଁ କରବା, ଭାଇଟା ବି ଅଛେ ମ୍ୟୁଜିକ୍ ଲାଇବ୍ରେରୀ, ତ ସେ ଚ୍ୟାନେଲ୍, ସେ ଆଇଡି କେ ଯିବ ଇନଷ୍ଟାଗ୍ରାମ ନେ ଆଉ ଫଲୋ କରିଦେବ। ଆଉ ବାକି କଥା ଭାଇ ସମ୍ଭାଲାବେ ନା, ତମମାନେ ଖାଲି ଫଲୋ କର ଆର୍ ସବସ୍କ୍ରାଇବ୍ କରି କରି ରଖ। ଆଉ ବାକିଟା ଚାନ୍ଦ ବି କରବା। ଚାନ୍ଦ ଭାଇ ଟିକେ କୁହ। ଜୟ ମା ମାଣିକେଶ୍ୱରୀ, ଜୟ ମା ବସ୍ତ୍ରେଣୀ, ଜୟ ମା ସରସ୍ୱତୀ, ଜୟ ମା ମାଝୀ ଗୌରୀ। ତ ବତଲା କାଣା ବାବା, ସବୁ ତ ମୋର୍ ଚାଚା କହିଦେଲେ। ଆଉ ଆଜି ପାଖେ ଅଛେ ପ୍ରୋଗ୍ରାମ, ତ ଦାଦାର ଆସବାଟା ପୁରା କମନ ହେ। ଆଉ ବେଶୀ କିଛି ନାଇଁ କହେ, ଦାଦାର ଚ୍ୟାନେଲ୍ କେ ଜଲ୍ଦି 50K କରିଦିଅ। ଟାର୍ଗେଟ ରହିଲା ସେତେ କରିଦିଅ। ଏବେ ଜଷ୍ଟ ହଲ୍ଦି ଲାଗି ଯାଉଛୁଁ। ତମେ ତ ଏଇଟା ତମେ କହିଲ ନା ଋଷି ଭାଇ ନାଇଁ ନ ବୋଲି। ନାଇଁ କହେବା। ନାଇଁ କହେବା ନା। ତ ଋଷି ଭାଇ ଟିକେ ଆବସେଣ୍ଟ ଅଛନ୍, ବହୁତ ଦୁଃଖର କଥା। ବାକି ସେମାନେ ବି ଜଲ୍ଦି କମ୍ ବ୍ୟାକ୍ କରବେ ନା। ଆଉ ଅଛନ୍ ଋଷି ଦାର ଜାଗା ନେ ଯେନ୍ ଆମର ଭଞ୍ଜା ଅଛନ୍ ପେଡି, ସେମାନଙ୍କୁ ବି ଦେଖାମା ତମକେ କରି। ସବୁ କିଛି ଦେଖାମା, ଯେତେ ମୋର୍ ବ୍ଲଗ୍ ନେ ଯେନ୍ତା ନାଇଁ ହେଇ ପାରବା ସେ ବ୍ଲଗ୍ ନେ, ଇ ବ୍ଲଗ୍ ନେ କଭର କରିଦେମା। ଆଉ ବାକି ଏବେ ହଲ୍ଦି ଲାଗି ଯାଉଛୁଁ, ତ ଚାଲ ବନିଥ ବ୍ଲଗ୍ ନେ, ଚ୍ୟାନେଲ୍ କେ ଯେନ୍ ସବସ୍କ୍ରାଇବ୍ ନାଇଁ କରବା, ଜଲ୍ଦି ସେ ସବସ୍କ୍ରାଇବ୍ କର ଆର୍ ଆଗକେ ବନିଥ। ଠିକ୍ ଅଛି। କୁହ ଟିକେ। କହିଦିଅ ଟିକେ। ହଲ୍ଦି ରସମ କେନ୍ତା ଲାଗୁଛେ? ହଲ୍ଦି ରସମ ଏକ ନମ୍ବର ଲାଗୁଛେ। ଚ୍ୟାନେଲ କେ ସବସ୍କ୍ରାଇବ କର, ଲାଇକ କର, ସେୟାର କର। ଜୟ ଦିଲଦାର। ଦିଲଦାର ଖେଲ ଖେଲି ଦେବା ପୁରା, ଲାଇକ କର, ସବସ୍କ୍ରାଇବ ଫବସ୍କ୍ରାଇବ। ଦିଲଦାର, ଦିଲଦାର ଖେଲ, ଦିଲଦାର ଖେଲ। ତମେ ବି ଟିକେ କୁହ, କାଣା କହିବ? ଆଜି କର ମୁଣ୍ଡାର କରିଦେଇଛୁ, ଦିଲଦାର ଫ୍ୟାମିଲି କେ ଫୁଲ ସପୋର୍ଟ କର। Thank you, thank you. ଏନ୍ତା ସପୋର୍ଟ କରି ତ ପୁରା ହଲ୍ଦି ରସମ ପୁରା ଖେଲ କରି ଦଉଛନ୍ ତାକ। ଜୟ ଦିଲଦାର କି ଜୟ! ଜୟ ଦିଲଦାର କି ରିଆକ୍ସନ, ରିଆକ୍ସନ। ପାଗଲ ପ୍ରେମୀ। ଭାଇ ମାନଙ୍କର ଲାଗି ସ୍ପେଶାଲ ଇଥର, ସେଥର ବି ଆସିଥିଲୁ, ଲେକିନ୍ ବ୍ଲଗ ବନେଇଥିଲୁ କି ନାଇଁ? ବନେଇଥିଲୁ, ହଁ। ଇଥର ବି ଭାଇ ମାନକେ ଆନିଛୁ, ଜଲଦି ଟିକେ ହଲ୍ଦି ଟାଇମ୍ ନେ ଗ୍ୟାପ୍ ମିଲିଛେ ଖାଇବା ଲାଗି। ଯିମା ଜଲଦି ଜଲଦି ଆଉ ଖାଏମା ଆଉ ତମକେ ଦେଖାମା। ତ ଇଟା ଆମର ଆକ୍ଚୁଆଲି ପାଖେ ଫେଭରାଇଟ୍ ନା ଆମର। ଦେଖି ପାରୁଥିବ। ଓ, ହ୍ୟାଲୋ ଟିକେ କର। ହଁ। ଆସ। ଯିମା, ଆମର ଚାନ୍ଦ ଉପରେ ଅଛି, ମୁଁ ତାକେ ଦେଖଉଛି। ଏନ୍ତା କିଛି ଅଛି, କହିଦେ। ଆର୍ ମୋର ସମୀର ଭାଇ ବି ଅଛନ୍। ସାଙ୍ଗେ ଅଛୁ। ତମକେ ଦେଖଉଛୁଁ ଉପରେ। ଏଣ୍ଟ୍ରାନ୍ସ କିଛି ଏନ୍ତା ଅଛେ। ଦେଖଉଛେଁ ତମକେ ଚାନ୍ଦକେ। Here is your ଚାନ୍ଦ। कहाँ जल्दी जल्दी आ जाते हो? ଆରେ ଏଇଟା ଆମର ଭାଇ। ମହେଶ। କୁହ। ତମର ଚ୍ୟାନେଲ୍ ଲାଗି କୁହ। ଟିକେ ଲାଜେଇ ହେସି। ଲାଜେଇ ହେସନ୍ କେ? ସବୁ ହ୍ୟାଣ୍ଡସମ୍ ମାନେ ଲାଜସନ୍ ନାଇଁ କେ ମୁଇଁ ବୋଲସି। ହେଁ? ଇଟା ଗୁଟେ ବି ହ୍ୟାଣ୍ଡସମ୍ ଲାଜଲୁ, ଇଟା ଗୁଟେ ବି ହ୍ୟାଣ୍ଡସମ୍। ହ୍ୟାଣ୍ଡସମ୍ ବୋଲେ ଲାଜବାର। କୁହ, ସବସ୍କ୍ରାଇବ୍ କରବା ଲାଗି ତ କୁହ। ମ୍ୟୁଜିକ୍ ଲାଇବ୍ରେରୀକେ ସବସ୍କ୍ରାଇବ୍ କର ଆର୍ ସେୟାର ବେଶୀ କର। ହଁ। ସମୀର ଦା ଆସିଛନ୍, ମିନ୍ସ କିଛି ତ ଏକ୍ସଟ୍ରା ହେବା, ସେଥିର୍ ଲାଗି ଆମେ ଟିକେ ଆସିଛୁ ଆମର୍ ଅଶ୍ୱତ୍ଥ ରେଷ୍ଟୁରାଣ୍ଟକେ, ଯେନ୍ଟା କି ଜଲପୋନ ଅଛେ। ସବୁ ଲୋକ୍ ଆସବ ଇନକେ, ଭଲ୍ ଲାଗ୍ସି ନା। ଭଲ୍ ଲୋକମାନେ ବି ଅଛନ୍, ସବୁ ଭଲ୍ ଷ୍ଟାଫ୍ ମାନେ ବି ଅଛନ୍, ଖାଇବାକୁ ଭଲ୍ ମିଲସି, ସବୁ କିଛି ଭଲ୍। ବୋଲେ ଆକ୍ଚୁଆଲି ଆମର ଆଖପାଖେ ବୋଲେ ଇଟା ଏଖାନ୍ ଆମକେ ସୁଇଟେବଲ୍ ଲାଗ୍ସି, ବେଟର୍ ଲାଗ୍ସି। ଆଉ ସର୍ଭିସ୍ ବି ଭଲ୍ ଦେସନ୍, ଖାନା ବି ମସ୍ତ ଲାଗ୍ସି, ହେଥିର୍ ଲାଗି ଆଇସୁ, ହଏ କି ନି? ସେଥର କେନ୍ତା ଲାଗିଥିଲା? ଏକ ନମ୍ବର ପୁରା। ତ ଏଥର ବି ଟିକେ ଖାଇଦେମା, ଆଉ ତମକେ ଆଗକେ ଟିକେ ଦେଖାମା, କାଣା ଅର୍ଡ଼ର କରିଛ। ତ ଗୁଟେ ଜିନିଷ୍ ଏକାନ ଅର୍ଡ଼ର କରସୁଁ, ଫିର୍ ବି କାଣା ହଉଛେ ତମକେ ଦେଖଉଛେ, ହେଲା, ଆଗକେ ଟିକେ ବନେଇଥାଅ। ତ ଗାଇସ୍, ଫାଇନାଲି ଆମର ଅର୍ଡ଼ର ଆଇଯାଇଛେ। କାଁ କାଜେ ବୋଲେ ଆମର ଦାଦା ଗୁଟେ ଅଛନ୍ ନା, ତ ସେମାନେ ଜଲ୍ଦି କରିଦେସନ୍। ଆକ୍ଚୁଆଲି ଆମକେ ଜଲ୍ଦି ଯିବାର ଅଛେ, କାଁ କାଜେ ସିଆଡ଼େ ବଜାବାର ବି ଅଛେ, ହେ କି ନି? ଆଉ ଚାନ୍ଦକେ ନେଇକରି ଆଇଛନ୍ ବୋଲେ କି ନି, ଜଲ୍ଦି ଖାଇବାକୁ ପଡ଼ବା। ସେଥିର୍ ଲାଗି ଜଲ୍ଦି ସେ ଅର୍ଡ଼ର କଲୁନ୍, ତ ଆମକେ 5 ମିନିଟ୍ ଭିତରେ ବି ଦେଇଦେବେ, ହେ କି ନି? ମାନଲ କି ନି ସମୀର ଭାଇକେ? ପୁରା ଏକ ନମ୍ବର। ଆଉ ଭାଇ ଅଛନ୍ ବୋଲେ ସବୁ କିଛି। ଆଉ ଗୋଟେ କଥା କହିବାର ଅଛେ, ଏବେ ନାଇଁ, ଆଉ ଟିକେ ପରେ କହିମି ସେ କଥା। ସନ୍ଧ୍ୟାକେ। ସନ୍ଧ୍ୟାକେ କାଣା କରିଛନ୍ ମୋର୍ ଲାଗି ସମୀର ଭାଇ। ସବୁ ଲୋକ୍ ଖାଇ ପିଇ କରି ଥ। ମୁଇଁ ଜାନିଛେ, କିଏ ନାଇଁ ଜାନବା। ଇନ୍ତଜାର କର ଟିକେ, ଚାଲ ଟିକେ ଫଟାଫଟ ଟିକେ ଖାଇଦେମା। ଖାଇଲା ବେଲେ କଥା ନାଇଁ ବନ୍ ବେଶୀ। ଫଟାଫଟ ଟିକେ ଖାଇଦଉ। ଆର୍ ଆଇ ଯାଇଛେ ଆମର ବିରିୟାନୀ, ଏଇଟା ଚିକେନ ବିରିୟାନୀ। ଆର୍ ବାକି ଲୋକ୍ କିଛି ଖାନ୍ ବି ନାଇଁ, ମଟନ ଫଟନ କିଛି। ଚିକେନ ଏଖାନ୍ ଖାଇବାକୁ ପଡୁଛେ। ଆର୍ ଜଲ୍ଦି ଖାଇଦେମା, ଏଇଟା ଏଖାନ୍ ଜଲ୍ଦି ମିଲସି। ଆର୍ ଜଲ୍ଦି ଖାଇକରି ଡାଇରେକ୍ଟ ଯିମା, ସେନେ ଯେତେବେଲେ ପ୍ରୋଗ୍ରାମ ହେବା ସେତେବେଲେ ଦେଖାମା ତମକେ। ଠିକ୍ ଅଛେ ଗାଇସ୍, ଏନ୍ତା ବନିଥ, ଚ୍ୟାନେଲ୍କେ ଯେନ୍ ସବସ୍କ୍ରାଇବ୍ ନି କରବା ବୋଲେ କରିଦିଅ ଜଲ୍ଦି ଟିକେ, 50K ଜଲ୍ଦି। ଆଉ ଭାଇକେ ଟିକେ 2000 କରିଦିଅ ଟିକେ। ଜଲ୍ଦି 1.5 ଲାଖ, 2 ଲାଖ କରିଦିଅ। ପବ୍ଲିକ ଦେଖିଥିବ, ସବୁ ଦାଦା ମାନେ ରେଡ଼ି ହେଇଗଲେ ନା। କୁହ ଟିକେ କାଣା? କାଣା କହେମା, ବର୍ତ୍ତମାନ ସବୁ କିଛି କାମ ସରିଗଲା, ଆମେ ପୁରା ରେଡ଼ି, ପୁରା ଫ୍ରେଶ। ହଁ। ଆଉ ଟିକେ ପରେ ବଜେମା। ହଁ। ଆଉ ଦାଦା ଭିଡ଼ିଓ ବନାବାକେ ଆଇଛନ୍ ବହୁତ ଦୂରରୁ। ଆମର ଯେନ୍ତା କି ସବୁ ଯେନେ ପାଖେ ପାଖେ, ଆଖେ ପାଖେ ହେଲେ ବୋଲେ ଦାଦା ସବୁବେଲେ ଆଇସନ୍ ମୋର ଦାଦା। Sure, sure. ଯେନ୍ତା କି ମୋର ଦାଦା ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବ। ହଁ। ଯେନ୍ତା ମୋର ଦାଦାକେ ପ୍ୟାର ଦେସ, ସେନ୍ତା ଇ ଦାଦାକେ ବି ପ୍ୟାର ଦେବ। ଏଇଟା ବି ମୋର ଦାଦା ଏଖାନ ନା। ସମୀର, ସମୀର। ସେମ୍ ଏନ୍ତା ନା। ଏବେ ଆମର ହିରୋ ଟିକେ କହିବେ। କାଣା କହେମା ଆରୁ, ସବୁ ତ ମୋର ଦୋସ୍ତ, ଯୁଗଲ ଦୋସ୍ତ କହିଲେ। ତ ଲାଇକ୍, ସବସ୍କ୍ରାଇବ୍ ସବୁ କିଛି ବେଗା ବେଗା ମାରୋ, ଆଇଫୋନ୍କେ ହ୍ୟାଙ୍ଗ ମାରୋ। ଆରେ ବାପ ରେ। ଏବେ କିଛି ଟିକେ ପରେ ଷ୍ଟାର୍ଟ ହେଇଯିବା ନା, ତ ଦେଖି ପାରବେ ଭିଲଙ୍ଗ ନେ, ଭିଲଙ୍ଗ ଅପଲୋଡ ହେଲେ ଏକାନ ଦେଖି ପାରବ। ତ ଚାଲିଛେ କଣ୍ଟିନ୍ୟୁ। ଆର୍ ଜାଗା ଯାର ବି ଥାଉ। ଜାଗା ଯାର ବି ଥାଉ, ମେହଫିଲ ଆମର, ନାନୁ ମାରତା ଇଦି ତାରେ। ତ ବାକି ପିଲା ବି ରେଡ଼ି ହେଇଗଲେ ନା, ଦେଖୁଥିବ। ଆଉ ବାକି ପିଲାକେ ବି ଦେଖଉଛେ ଟିକେ ଅଟକ ହେଲା। କାଣା ଗୋଟେ କୁହ। ଦାଦାର ଚ୍ୟାନେଲ୍କେ ଟିକେ ଆଉ ଟିକେ ଲାଜେଇ ହଉଛନ୍ ଟିକେ ଦେଖ। ଲାଜେଇ କାଁ ହଉଛ? ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍। ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର। ତ ଭାଇ ବି ରେଡ଼ି ହେଇଗଲେ ନା, ଦେଖ, ମୋବାଇଲ୍ ନେ ଖେଲୁଛନ୍। ଏ ଦେ। Time pass. ଏ ମୋବାଇଲ୍ ନେ ଖେଲୁଛେ। ସବୁ ରେଡ଼ି ହେଇଗଲେ ନା ଦେଖ। ଆଉ ଆମର୍ ସମୀର ଭାଇ ବସିଛନ୍। ଗାଧି କରି ଆସଲୁ ବି ଆର୍ ଫିର୍ ବି ଝାଲ ଫୁଟି ଯାଉଛେ, କାଣା କରବ କୁହ? ଜଷ୍ଟ ରିସେଣ୍ଟଲି ଗାଧି କରି ଆଇଛୁ, ଭାଇକେ ନେଇଥିଲି ଫ୍ରେଶ କରି, ଫିର୍ ବି ଝାଲି ଯାଉଛେ। ଆଉ ଏବେ ଜଷ୍ଟ ପ୍ରସେସନ୍ ଭାରି ମାନେ ମସ୍ତ ଏଟା ବସିଛୁ। ଆଉ ସବୁ ପିଲା ରେଡ଼ି ହେଇ ସାରିଲେ ନା, ଆଜି ଟିକେ ଡେ ନେ ଜଲ୍ଦି ବାହାରିମୁ ତ ସୁଟିଂ ବି ବହୁତ ସାରା ମିଲବା ଆଉ ବହୁତ ଭଲ ଲାଗବା। ଆମର ଭାଇକେ କେନ୍ତା ଲାଗୁଛେ ଯେ ପଚରା ହୋ ଦିଲଦାର ଟିକେ। କେନ୍ତା ଲାଗୁଛେ ଦିଲଦାର ଭାଇ? ଫାର୍ଷ୍ଟ ଟାଇମ୍ ଦେଖୁଛ କି ଆଗରୁ ଦେଖିଥିଲ ନା? ନାଇଁ, ଆଗରୁ ଦେଖିଥିଲି। ଲାଇଭ୍? ହଁ। ଭାଇ ଦେଖିଥିଲେ ଯେ ବହୁତ ଆଗରୁ ଦେଖିଥିଲେ ନା? ହଁ। ବହୁତ ଆଗରୁ ଦେଖିଥିଲେ ଆର୍ ଏବେ ଜଷ୍ଟ ଆଇଛନ୍। ଭାଇ ଏଖନ ସୁଟ୍ କରୁଛନ୍ ତାକର ନା, ବହୁତ ଭଲ ଲାଗୁଛେ ବୋଲିକରି କହୁଥିଲେ ମତେ। ଆର୍ ଆମକେ, ଆମର ସଙ୍ଗେ ମିଶିକରି କେନ୍ତା ଲାଗୁଛେ? ଏକ ନମ୍ବର। ଭାଇଚାରା ଅନ୍ ଟପ୍ ତ। ପୁରା ଟପ୍। ଆମର ସବୁବେଲେ ଭାଇଚାରା ଅନ୍ ଟପ୍ ନେ ରଖସନ୍। ଆଉ ଭାଇର ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ ମାର, ହେଲା? ଉଠ ତ, ମୁଇଁ ଗୋଟେ କଥା କହୁଛେ ପବ୍ଲିକ ତମକେ ଆଜି, ଟିକେ ଅଟକ। ତ ପବ୍ଲିକ, ମୁଇଁ କାଣା ଗୋଟେ କହେବାକେ ଚାହୁଁଥିଲି ସେଟା କହି ଦଉଛେ ଆଜି କି ଯେନ୍ ଦିନେ ମୁଇଁ ତାକର ଏରିଆ ଯାଇଥିଲି, ବହୁତ ପ୍ରୋବ୍ଲେମ୍ ନେ ଥିଲି, ବାକି ଯେନ୍ ପ୍ରକାର ହେଲ୍ପ କରିଛନ୍ ସମୀର ଭାଇ ମୋର୍ ଲାଗି, ସେଟା କେବେ ଜୀବନରେ ମୁଇଁ ଭୁଲି ନାଇଁ ପାରେ। ଆଉ ସେ ଟାଇମ୍ ଗୋଟେ ଦେଖ, ଏନ୍ତା ଟାଇମ୍ କି ବହୁତ ଅସୁବିଧା ନେ ଥିଲି ମୁଇଁ, ବାକି ହେଲ୍ପ କଲେ କାଁ ଯେ। ଆକ୍ଚୁଆଲି ଏଟା ସବକର୍ ଲାଗି ବି ଗୋଟେ ମେସେଜ ମୁଇଁ କହିଦେସି ଏଟା ହେଲା, ଭାଇ ନି କହିପାରବା। ସେ ଭାଇ ଯାଇଥିଲେ ଆକ୍ଚୁଆଲି ମାକଡ଼ି ଗାଁ, ଯେନ୍ଟା କି ଆମ ଗାଁ ପାଖେ ଏକା ଅଛେ ପ୍ରୋଗ୍ରାମ। ତ ମୁଇଁ ଭାଇକେ ଆଗରୁ କହିଥିଲି କି ଦେଖ, ଆଇବା ସୁବିଧା ତ ଠିକ୍ ଅଛେ, ଆସି ପାରବ, ଲେକିନ୍ ଯିବା ବେଲେ ଲେଟ୍ ହେଲା ବେଲେ ତମକେ ସୁବିଧା କିଛି ନାଇଁ ମିଲେ ବୋଲିକରି। କାଁ କାଜେ ବୋଲେ ଆମର ଆଡ଼େ ଟିକେ ବସ୍ ସେ ଆଡ଼ୁ ନାଇଁ ଆସେ। ଆକ୍ଚୁଆଲି ଆମର ଯେନ୍ କେସିଙ୍ଗା ରୋଡ୍ ଅଛେ, କେସିଙ୍ଗାରୁ ଟିକେ ଭିତରକେ ଆମ ଗାଁ ଅଛେ। ସେ ଆଡ଼ୁ ବସ୍ ନାଇଁ ଚାଲେ। ଆଉ ଇ ରୁଟ୍ ନେ ବାକି ଆଭେଲେବଲ୍ ବସ୍ ଚାଲସି। ତ ଇ ତକ୍ ଏଖନ ଆସବା ଲାଗି ଯେନ୍ ଆମର 10-12 କିଲୋମିଟର ଅଛେ ଇନୁ ଆମର ଗାଁ, ତ ସେ ଆଡ଼େ ବେଶୀ ପ୍ରୋବ୍ଲେମ୍ ହେସି ବୋଲି ଭାଇକେ ମୁଇଁ କହିଥିଲି ଏକା। ତ ଭାଇ ଆକ୍ଚୁଆଲି ପ୍ରୋବ୍ଲେମ୍, ଆର୍ ମୁଇଁ ଫେର୍ ପ୍ରୋଗ୍ରାମ୍ ନେ ଥିଲି, ତ ଫେର୍ ସାଙ୍ଗସାଥି ମାନେ ବି ସବୁ ମ୍ୟାରେଜ୍ ଫ୍ୟାରେଜ୍ ମାନେ ଖାଇ ଯାଇଥିଲେ, ତ କିଛି ଏଟା ନାଇଁ ହେଇପାରୁଥାଏ। ଫିର୍ ବି ଭାଇକେ ଯୁଗାଡ଼ କରି କରି ଯେନ୍ତା କରି ବି ସେମାନକେ ପହଞ୍ଚେଇଥିଲି ମୁଁ, ସେଟାର୍ ଲାଗି ଏଖନ ଭାଇ କହୁଛନ୍। ତ ଯେନ୍ ମାନେ ବି ହେନ୍ତା ଜାଗାକେ ଯାଉଛ କି ଆଗରୁ ଯଦି ସୁଟ୍ ଫୁଟ୍ କରି ଯାଉଛ ବୋଲେ ପ୍ଲିଜ୍ ଆଗରୁ ଜାନବ କି ଆକ୍ଚୁଆଲି ନେ ସେ ଗାଁ କେନ୍ ପାଖେ ଅଛେ, କାଣା ଅଛେ, ଆଏବା ରିଟର୍ନ ସୁବିଧା ଅଛେ କି ନି, ସେ ତାପରେ ଏଖନ ତମେ ସେ ଜାଗାକେ ଯିବ। ଯେନ୍ତା ବି କରବ, ଯେନ୍ ବି ଅଛେ ତମର ଚିହ୍ନାର ଜଣାର କି ଯେନ୍ ମେଲୋଡ଼ିକେ ବି ଯାଉଛ, ତ ସେ ମେଲୋଡ଼ିର ଯାହାକେ ବି କଲ୍ କରି କରି ଟିକେ ପଚରେଇ ଦେବ। ଆର୍ ପଚରା ହୋ ବୋଲି କହେବ ପହେଲା କି ରିଟର୍ନ ସୁବିଧା କେନ୍ତା କେନ୍ତା ଅଛେ, ତାପରେ ଏଖନ ଯିବ। ସେ ଗାଁକେ ଡାଇରେକ୍ଟ ନାଇଁ ପଲେଇ ଯିବ, ଡାଇରେକ୍ଟ ଗଲେ ବୋଲେ ଆର୍ ଆକ୍ଚୁଆଲି ନାଇଟ୍ ନେ ଯାଇଛ ତ କିଏ ବି କାହାର ହେଲ୍ପ ନାଇଁ କରେ। ତ ହେଟା ଏଖନ ମେନ୍ ପ୍ରୋବ୍ଲେମ୍। ଦିନ ବେଲେ ହେଇଥିଲେ ତ ବହୁତ ସାରା ସାଙ୍ଗସାଥି ଅଛନ୍, ବହୁତ କିଛି ହେଇଯାଇଥିତା। ବାକି ରାତିରେ ବେଲେ ଟିକେ ସାଙ୍ଗସାଥି ମାନେ ବି ମୁଖରି ଯାଏସନ୍ ଆଉ ବହୁତ ହେଲ୍ପ ନାଇଁ କରିପାରନ୍। ତ ସେ ଟାଇମ୍ ନେ ଏଖନ ଭାଇକେ ହେଲ୍ପ କରିଦେଲେ, ହେଥିର୍ ଲାଗି ଭାଇ। ଖୁସି ନେ ସବୁ ଆସବେ, ଦୁଃଖ ନେ କିଏ ନାଇଁ ଆସନ୍। ବାକି ସମୀର ଭାଇ ଆସଲେ, ହେଟା ଲାଗି दिल से thank you. दिल से ଦିଲଦାର ବାଲେ ବୋଲେ ଆମେ ନା ଯେନ୍ତା କାମ ସେନ୍ତା, ଦିଲଦାର। ଦିଲ ସେ ରହିଛନ୍ ସପୋର୍ଟ ସମାଜ ଯାର ସଙ୍ଗେ। କି ରିସିଭ ଜାଗା ଫୁଲଫିଲ୍ କରୁଛେ, ସେ ଭାଇକେ ଦେଖେଇଥିତି, ଲେକିନ୍ ସେ ଫ୍ରେଶ ନାଇଁ ହେବା। ଫ୍ରେଶ ହେଲା ବୋଲେ ତାକେ ଆନମି ଆର୍ ଦେଖାମି। ଫ୍ରେଶ ହେଲୁ ନାଇଁ? ହଁ? ଶୁଇଥିଲୁ ନା? ହଁ, ତ ଫ୍ରେଶ ହେଲେ ଦେଖା। ସେ ଫ୍ରେଶ ହଉ ଆଉ ତାପରେ ତାକେ ଦେଖାମା ହେଲା। ସେ ରିସିଭ ଜାଗାରେ ଆକ୍ଚୁଆଲି ରିଷି ତ ଆବସେଣ୍ଟ ଅଛେ। ଆର୍ ରିଷି ଲାଗି କୁହ କାଣା କହୁଛ ଯେ? ରିଷି ଭାଇ ନାଇଁ, ରିଷି ଭାଇ ନାଇଁ ନା ଯେ ଖୁବ୍ ମିସ୍ କରୁଛୁ ଆମେ। ଆଉ ଆଶା କରୁଛୁ ଯେ ଜଲଦି ପଲେଇ ଆସୁ। ମୁଇଁ ଭଗବାନକେ ଦୁଆ କରୁଛେଁ। ବାବୁ, ମିସ୍ କଲୁ ଆମେ ସବୁ। ଖୁବ୍ ମିସ୍ କରୁଛୁ। ଯାଇଥିଲୁ ଆଜି ଖାଇ ସେ ନେକେ। ତମକେ ବହୁତ ମିସ୍ କରିଛୁ ଆମେ, ହେଲା। ବ୍ଲଗ ଦେଖବ ଦିନେ ନା ଦିନେ, ତମକୁ ଖୁବ୍ ମିସ୍ କରାହେଇଛେ। ଆଉ ଜଲ୍ଦି ପଲେଇ ଆସ। ଖାଲି ମୁଇଁ ଭଗବାନକେ ଦୁଆ କରୁଛେ, ଜଲ୍ଦି ଆସ। ସେ ଅଛେ, ତାର ଟିକେ ଫ୍ୟାମିଲି ପ୍ରୋବ୍ଲେମ୍ ଚାଲୁଛେ, ଇସ୍ୟୁ ଚାଲୁଛେ, ହେଥିର୍ ଲାଗି ଏଖନ ନାଇଁ ଆଇବା, ବଟ୍ ସେ ଆଇବା ବହୁତ ଜଲ୍ଦି। ଆରୁ ପବ୍ଲିକ ବି ଟେନସନ୍ ନାଇଁ ନିଅ। ଆଉ ବାକି ପ୍ରୋଗ୍ରାମ ମାନେ ସରି ବି ଆଇଲାନେ, 13 ତାରିଖ ଲାଷ୍ଟ ଅଛେ ଆମର ରେଗୁଲାର ପ୍ରୋଗ୍ରାମ। ତାପରେ ଯେନ୍ ପ୍ରୋଗ୍ରାମ ମାନେ ଅଛେ, ହେଟା ବି କହିଦେସି ନା, ପ୍ରୋଗ୍ରାମ ମାନେ ଅଛେ ସେଟା ଡିଷ୍ଟାନ୍ସ ବୋଲେ ଆଉ ହାର୍ଡଲି ଆଉ ଛଅ ସାତଟା ପ୍ରୋଗ୍ରାମ ଅଛେ ନା, ତାରୁ ଅଧିକ ନାଇଁ ନା ପ୍ରୋଗ୍ରାମ। ସିଜନ ସରବା, ତାପରେ ନେକ୍ସଟ ପୁରା ଗଣେଶ ପୂଜା ନାଇଁ କାନ୍ ମିଲବା। ତ ଯେନ୍ ମାନେ ବି ବୁକ୍ ନାଇଁ କରବା ବୋଲେ ଗଣେଶ ପୂଜା ଫଟ ଫଟ ବୁକ୍ କର, କାଁ କାଜେ ସେଟା ବି ହେଇ ସାରଲାନ ଅଲରେଡି ବୁକ୍ ପୁରା 12-14 ଦିନ। ଫିର ବି କଲ୍ କର, ପଚରା ହୋ ମିଲୁ ଦାକେ ଚାନ୍ସ ଅଛେ କି ନାଇଁ ଯେ। ଜଲ୍ଦି ଜଲ୍ଦି ବୁକ୍ କର, ସବୁ କଥା ଇନା କହିଦେସି ନା। I think ଇ ସିଜନର ତ ଇଟା ଲାଷ୍ଟ ବ୍ଲଗ ଏଖାନ ହେବା ଦିଲଦାର ସଙ୍ଗେ, ମକେ ହେନ୍ତା ଲାଗୁଛେ। କାଁ କାଜେ ବୋଲେ ଇତାର ପୁରା ପ୍ରୋଗ୍ରାମ ଏଖାନ ନାଇଁ ନା, ଫିର ଦୂରେ ଦୂରେ ଅଛେ, କାଏଁ ଯେ ଭାଇ ନାଇଁ ବି ଆସି ପାରନ୍, ତ ଲାଷ୍ଟ ବ୍ଲଗ ବି ହେଇପାରେ। ତ ବହୁତ ସାରା ପ୍ୟାର ଦିଅ ଭାଇ ଚ୍ୟାନେଲକେ, ଆଉ ଏନ୍ତା ପ୍ୟାର ଥିବା, ଭାଇଚାରା ବି ଥିବା, ଟପ୍ ନା ଥିବା, ଦିଲ ସେ ଦିଲଦାର ବି ଥିବା। ଆଉ ନା ଯେନ୍ତା କାମ ବି ସେନ୍ତା। କାମ ବି ସେନ୍ତା, ଇନସାନ ବି ସେନ୍ତା, ସବୁ ସେନ୍ତା। ଭାଇ ଆମେ ନି କହେବା, ସବୁ ଲୋକ ପବ୍ଲିକ କହେସନ୍, ଭାଇ କହେସନ୍। କେନ୍ତା ହେଇଛେ ଆଜି ଆଇଟମ୍ ଖାନା ନେ? କାଣା ଆଇଟମ୍ ହେବା? ଇନେ ଖାଲି ଦୁଇ ପ୍ରକାର ଆଇଟମ୍ ହେସି ନେ, ଚିକେନ୍ ଆର୍ ଦାଲ୍। ଆର୍ ସେଟା କାନି ହେଇଛେ, କାଁ କାଜେ ବୋଲେ ବୁଝିଯନ ନାଇଁ କହ। ଏ ବାକି ପିଲା ବି ଖାଇ ଲାଗିଛନ୍ ଦେଖ। ଏଟା ଆମର ଭାଇ ମହେଶ ଭାଇ, ସେ ବହୁତ ହେଟା ତ କାଁ ଯେ ବୋଲେ ସବୁ ବଜା ବଜି ସରିଗଲା ନା, ଏବେ ଖାଇବା ଟାଇମ୍ ତ ଖାଇ ଆସିଛୁ। ଖାଇଲା ପରେ କାଣା ହେବା ତମେ ଜାନିଛ ନା, ଠିକ୍ ଅଛେ। ହେଲେ ମେନ୍ କିଏ ଗୋଟେ ନାଇଁ ଆସବାର ପରେ ଖାଇବାର, କହିଦେ ଟିକେ। କିଏ? କିଏ ନାଇଁ ଆସବା? ନା, ନା, ଭୋକାଲି। ତାର ନାଁ ହଉଛେ ଭୋକାଲି। ତାକେ ଯେତେ ବି ଦିଅ, ତାକେ ନାଇଁ ଅଟେ। ଆର୍ ସେ ଲାଷ୍ଟ ଆଇବାର ଖାଇବା ହେଲା। ନାଇଁ କେଁ? ତ ଚାଲ, ମୁଇଁ ବି ଟିକେ ଖାଇମି, ଖାଇଲା ପରେ କାଣା ହେବା ତମେ ଜାନିଛ ନା, ଠିକ୍ ଅଛି, ଚାଲ। ତ ପବ୍ଲିକ, ପ୍ରୋଗ୍ରାମ ତ ସରି ଯାଇଛେ, ଆଉ ଆମେ ବର୍ତ୍ତମାନ କେସିଙ୍ଗା ଷ୍ଟେସନକେ ପଲେଇ ଆଇଲୁ ନା, କାଏଁ ଯେ ବୋଇଲେ ଯିବାର ଅଛେ, ଟ୍ରେନ୍ ଟାଇମ୍ ବି ହେଇଗଲା ନା। ତ ଆଶା କରୁଛେ ଆଜି ବ୍ଲଗ୍ ଭଲ୍ ଲାଗ୍ବା, ଭଲ୍ ଲାଗିଛେ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଜଲ୍ଦି 50K ପୁରେଇ ଦିଅ, ଆଉ ଇନଷ୍ଟାକେ ବି ଟିକେ 10K ପୁରେଇ ଦିଅ ଜଲ୍ଦି ଟିକେ। ଆଉ ଆଜି ଅଛେ ମୋର୍ ସାଙ୍ଗେ ମୋର୍ ଭାଇ, ଦେଖି ପାରୁଥିବ। ଆଉ ନମସ୍କାର। ଆର୍ ମ୍ୟୁଜିକ୍ ଲାଇବ୍ରେରୀକେ ସବସ୍କ୍ରାଇବ୍ କର, ଆର୍ ଭଲସେ ସେୟାର କରବ, ଇନଷ୍ଟାରେ ପୁରା 10K କରିଦିଅ ଜଲ୍ଦି ଟିକେ। ଏତ୍କି ନ। ଆଉ ଆନାଉନ୍ସ ବି ହଉଛେ, ଦେଖି ପାରୁଥିବ, କେସିଙ୍ଗା ଷ୍ଟେସନ୍ ନେ ଅଛୁ ଏଇଟା ଆମେ। ଆଉ ଟେମ୍ପଲ୍ ବି ଅଛେ, ଦେଖ ମସ୍ତ ଅଛେ ପୁରା ଏଇଟା। ଏନେ ଗଣେଶ ଭଗବାନ ବି ଅଛେ, ଏନ୍ତା କିଛି ଅଛେ, ମସ୍ତ ଦିଶୁଛେ ପୁରା। ଦେଖ। ତ I Hope ଆଜିର୍ ବ୍ଲଗ୍ ତମକେ ଭଲ୍ ଲାଗିଥିବା, ଭଲ୍ ଲାଗିଛେ ବୋଲେ ପୁରା ସେୟାର କର, କମେଣ୍ଟ କର, ଆଉ କେନ୍ ଗୀତ୍ ଦରକାର ଏଟା ବି କମେଣ୍ଟ କରବ, ସେ ଗୀତ୍ ସିଓର ପୋଷ୍ଟ ହେବା, ନୂଆ ନୂଆ ଗୀତ୍, ଠିକ୍ ଅଛେ? ତ ଚାଲ ଆଜି ଲାଗି ଗୁଡ୍ ନାଇଟ୍, ବାଏ।